ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଉ କିଛି ସମୟ ଉତରୁ ପୁରୀ ଶ୍ୱେତଗଙ୍ଗାନ ପିତୃପୁରୁଷଙ୍କୁ ପିଣ୍ଡଦାନ କରବେ। ତାର ଉତରୁ ଶ୍ରୀମନ୍ଦିରକେ ଯାଇକରି ମହାପ୍ରଭୁମାନଙ୍କର ଦର୍ଶନ କରବେ। ଏଛେନ୍ ଶ୍ରୀମନ୍ଦିରନ ଅବକାଶ ନୀତି ଶେଷ ହେଇଥିବାର ବେଲେ ରାଷ୍ଟ୍ରପତିଙ୍କର ଗସ୍ତକେ ନଜରଥି ରଖିକରି ସକାଲର 6 ବଜେନୁ ସାଧାରଣ ଲୋକର ଦର୍ଶନ ବନ୍ଦ ରହିଛେ। ମହାପ୍ରଭୁଙ୍କୁ ଦର୍ଶନ ସାରିକରି ରାଷ୍ଟ୍ରପତି ମୟୂରଭଞ୍ଜ ଯିବେ। ସେନ ଭଞ୍ଜବୀର ସୁନାରାମ ସୋରେନଙ୍କର ପ୍ରତିମୂର୍ତ୍ତି ଉନ୍ମୋଚନ କରବାର ସହିତେ ରାଇରଙ୍ଗପୁର ମହୁଲଡିହା ସରକାରୀ ବାଳିକା ଉଚ୍ଚ ମାଧ୍ୟମିକ ବିଦ୍ୟାଳୟର ଛାତ୍ରୀମାନଙ୍କର ସାଙ୍ଗେ ଭାବ ବିନିମୟ କରବେ। ଶ୍ରୀମତୀ ମୁର୍ମୁ ସରକାରୀ ଆୟୁର୍ବେଦ ମେଡିକାଲ କଲେଜ ଆଉ ହସ୍ପିଟାଲ, ଓୟୁଏଟି କ୍ୟାମ୍ପସ, ସହର ସୌନ୍ଦର୍ଯ୍ୟକରଣ ଆଉ ଅଲଗା ପ୍ରକଳ୍ପମାନଙ୍କର ଲୋକାର୍ପଣ ଆଉ ଶିଳାନ୍ୟାସ କରବାର କାର୍ଯ୍ୟସୂଚୀ ରହିଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଇ ବଛରର ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମ ଆଏବା ଶୁକ୍ରବାର ଦିନ ପ୍ରସାରିତ ହେବା। ଇତାକେ ଛାତ୍ରଛାତ୍ରୀ ଆଉ ଅଭିଭାବକମାନେ ଦେଖବାର୍ ଲାଗି ପ୍ରଧାନମନ୍ତ୍ରୀ ଆହ୍ୱାନ ଦେଇଛନ୍। ଇ ବଛରର ଇ କାର୍ଯ୍ୟକ୍ରମ କୋଏମ୍ବାଟୁର, ଦେବମୋଗ୍ରା, ରାୟପୁର, ଗୌହାଟୀ ଆଉ ଦିଲ୍ଲୀନ ହେଇଯାଇଛେ ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ସାମାଜିକ ଗଣମାଧ୍ୟମଥି କହିଛନ୍। ପରୀକ୍ଷା ଆଘନୁ ବିଦ୍ୟାର୍ଥୀ ଆଉ ଅଭିଭାବକମାନେ ଚାପମୁକ୍ତ, ଦୃଢ଼ ଆତ୍ମବିଶ୍ୱାସ ଆଉ ମାନସିକ ସ୍ଥିରତାକେ କାଏମ ରଖବାର୍ ଲାଗି ପ୍ରଧାନମନ୍ତ୍ରୀ ପରାମର୍ଶ ଦେଇଛନ୍। ରାଜ୍ୟ ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତି ବିଭାଗ ତରଫୁ ଭୁବନେଶ୍ୱରନ ଆଏବା କାଲିଠାନୁ 2 ଦିନିଆ ବ୍ଲାକ୍ ସ୍ୱାନ୍ ସମିଟ୍ ମୂଲ ହେବା। କାର୍ଯ୍ୟକ୍ରମକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉଦ୍ଘାଟନ କରବାର କାର୍ଯ୍ୟସୂଚୀ ରହିଛେ। ଇ ଅବସରେ ସ୍ୱାସ୍ଥ୍ୟ, ପରିବାର କଲ୍ୟାଣ ଆଉ ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଆଉ ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ପ୍ରମୁଖ ଉପସ୍ଥିତ ରହେବେ। ଭୁବନେଶ୍ୱର ଖାରବେଳ ଭବନ ସମ୍ମିଳନୀ କକ୍ଷନ ମୁଖ୍ୟ ଶାସନ ସଚିବ ଅନ୍ନୁ ଗର୍ଗଙ୍କର ଅଧ୍ୟକ୍ଷତାଥି ଗଲାକାଲି ଗୁଟେ ସଚିବସ୍ତରୀୟ ବୈଠକ ହେଇଯାଇଛେ। ବୈଠକଥି ଭିନ୍ ଭିନ୍ ପ୍ରସଙ୍ଗ ବାବଦେ ଆଲୋଚନା କରାଯାଇକରି ସେସବୁର କାର୍ଯ୍ୟାନୁଷ୍ଠାନ ଲାଗି ନିର୍ଦ୍ଦେଶ ଆଉ ପରାମର୍ଶ ଦିଆଯାଇଛେ। 2025-26 ଆର୍ଥିକ ବଛରେ ରାଜ୍ୟ ବଜେଟ୍ ଅନୁମୋଦନ ଅନୁସାରେ ଗଲା ମାସ 31 ତାରିଖ ତକ୍ ହେଇଥିବା ଖର୍ଚ୍ଚା ଆଉ ରାଜସ୍ୱ ଆଦାୟ ସ୍ଥିତି ସମୀକ୍ଷା କରାଯାଇଥିଲା। ଜାତୀୟ କୃଷି ଆଉ ଗ୍ରାମୀଣ ବିକାଶ ବ୍ୟାଙ୍କ ନାବାର୍ଡ ତରଫୁ ଭୁବନେଶ୍ୱରଠାନେ ରାଜ୍ୟ କ୍ରେଡିଟ୍ ସେମିନାର 2026-27 ହେଇଯାଇଛେ। ଇ ଅବସରେ ଆଏବା ଆର୍ଥିକ ବଛର ଲାଗି ଓଡ଼ିଶାନ 3,15,000 କୋଟି ଟଙ୍କାର ପ୍ରାଥମିକତା କ୍ଷେତ୍ର ଋଣ ମିଲବାର ଆକଳନ କରାଯାଇଛେ। କାର୍ଯ୍ୟକ୍ରମଥି ମୁଖ୍ୟ ଶାସନ ସଚିବ ଅନ୍ନୁ ଗର୍ଗଙ୍କର ସହିତେ ନାବାର୍ଡର ବରିଷ୍ଠ ପଦାଧିକାରୀମାନେ ଯୋଗ ଦେଇଥିଲେ। ବାଲେଶ୍ୱର ଚାନ୍ଦିପୁରନ ଥିବା ପ୍ରତିରକ୍ଷା ଗବେଷଣା ସଂଗଠନ ଡିଆରଡିଓ ତରଫୁ ସଲିଡ୍ ଫୁଏଲ୍ ଡକ୍ଟେଡ୍ ରାମଜେଟ୍ କ୍ଷେପଣାସ୍ତ୍ରର ଗଲାକାଲି ସଫଳ ପରୀକ୍ଷଣ କରାଯାଇଛେ। ଇ ସଫଳତା ସହିତେ ପ୍ରତିରକ୍ଷା କ୍ଷେତ୍ରଥି ଅତ୍ୟାଧୁନିକ ଜ୍ଞାନକୌଶଳ ଆଉ ପ୍ରଯୁକ୍ତି ବିଦ୍ୟାକେ ବ୍ୟବହାର କରିକରି ମୁଖ୍ୟ ରାଷ୍ଟ୍ର ତାଲିକାଥି ଭାରତ ସାମିଲ ହେଇଛେ। ଇ ପରୀକ୍ଷଣ ଜରିଏ ଦୀର୍ଘ ଦୂରଗାମୀ ଏୟାର ଟୁ ଏୟାର କ୍ଷେପଣାସ୍ତ୍ର ବିକାଶ କରବାର୍ଥି ଭାରତ ସଫଳ ହେବା ବୋଲି ଡିଆରଡିଓ ତରଫୁ କୁହାଯାଇଛେ। ଆଏଜ୍ ବିଶ୍ୱ କର୍କଟ ଦିବସ। ମିଳିତ ଆନ୍ତର୍ଜାତୀୟ କର୍କଟ ରୋଗ ନିୟନ୍ତ୍ରଣ ସଂଘ ତରଫୁ ଫି ବଛର ଆଜିର୍ ଦିନ୍କେ ବିଶ୍ୱ କର୍କଟ ଦିବସ ଭାବେ ପାଳନ କରାଯାଉଛେ। କର୍କଟ ରୋଗ ବାବଦେ ଲୋକମାନକୁ ଜନାବାର ସହିତେ ଇ ରୋଗର ମାରାତ୍ମକ ପ୍ରଭାବ ବାବଦେ ଲୋକକୁ ସଚେତନ କରବାରଟା ଇ ଦିବସ ପାଳନର ଲକ୍ଷ୍ୟ ଆଏ। ଇ ବଛର ବିଶ୍ୱ କର୍କଟ ଦିବସର ବାର୍ତ୍ତା ହେଉଛେ ଅନନ୍ୟ ଆଉ ସମ୍ମିଳିତ ପ୍ରୟାସ ଉପଯୋଗଥି କର୍କଟ ରୋଗର ନିରାକରଣ। ଉତ୍କଳ ଗୌରବ ମଧୁସୂଦନ ଦାସଙ୍କର ଆଏଜ୍ ହେଉଛେ ପୁଣ୍ୟତିଥି। ଇ ଅବସରେ ସୂଚନା ଆର୍ ଲୋକସମ୍ପର୍କ ବିଭାଗ ତରଫୁ ମଧୁସୂଦନ ଦାସଙ୍କର ରାଜ୍ୟସ୍ତରୀୟ ଶ୍ରାଦ୍ଧ ଦିବସ ପାଳନ କରାଯିବା। ସକାଳର 8:30 ବଜେ ଭୁବନେଶ୍ୱର ଲୋକଭବନ ଛକଠାନେ ଥିବା ତାଙ୍କର ପ୍ରତିମୂର୍ତ୍ତିନ ଶ୍ରଦ୍ଧାଞ୍ଜଳି ଦିଆଯିବା। ସଞ୍ଜବେଲା 5 ବଜେ ଲୋକସମ୍ପର୍କ ଭବନ ସମ୍ମିଳନୀ କକ୍ଷନ ଓଡ଼ିଆ ଅସ୍ମିତା ଆଉ ମଧୁବାବୁ ଶୀର୍ଷକ ଗୁଟେ ଆଲୋଚନା ହେବା। ରାଜ୍ୟେ ଶିଶୁ ବାଟିକା ସହିତେ 1ନୁ 8 ଶ୍ରେଣୀ ତକ୍ ପଢୁଥିବା ସ୍କୁଲ ଛାତ୍ରଛାତ୍ରୀମାନଙ୍କୁ ଫେବୃଆରୀ 15 ତାରିଖ ତକ୍ ୟୁନିଫର୍ମ ଦିଆଯିବା। ଏଥିର୍ଲାଗି ଓଡ଼ିଶା ବିଦ୍ୟାଳୟ ଶିକ୍ଷା କାର୍ଯ୍ୟକ୍ରମ ପ୍ରାଧିକରଣ ଓସେପା ତରଫୁ ସବୁ ଜିଲ୍ଲାର ଶିକ୍ଷାଧିକାରୀମାନଙ୍କୁ ଚିଠି ଜାରି କରାଯାଇଛି। ଶିଶୁ ବାଟିକାନ ପଢୁଥିବା ଛୁଆମାନଙ୍କର ୟୁନିଫର୍ମ ପିଛା ସରକାର 1000 ଟଙ୍କା ଦେଇଛନ୍। ଭାରତୀୟ ଖାଦ୍ୟ ନିରାପତ୍ତା ମାନକ ପ୍ରାଧିକରଣ ଏଫ୍ଏସ୍ଏସ୍ଏଆଇ ଖାଦ୍ୟ ସୁରକ୍ଷା ଆଉ ସାଫସୁତରା କ୍ଷେତ୍ରଥି ସମ୍ବଲପୁର ବିଶ୍ୱବିଦ୍ୟାଳୟ କ୍ୟାମ୍ପସ୍କେ ଇଟ୍ ରାଇଟ୍ କ୍ୟାମ୍ପସ୍ ଭାବେ ସ୍ୱୀକୃତି ଦେଇଛେ। କ୍ୟାମ୍ପସ୍ ଭିତରେ ମିଲୁଥିବା ଖାଇବାର ଦରବର ଗୁଣବତ୍ତା, ସାଫସୁତରାକେ ନଜରଥି ରଖିକରି ପ୍ରାଧିକରଣ ତରଫୁ ପ୍ରମାଣପତ୍ର ଦିଆଯାଇଛେ। ସମ୍ବଲପୁର ବିଶ୍ୱବିଦ୍ୟାଳୟକେ ଇ ସଫଳତା ବାବଦେ ମହାନଗର ନିଗମ ତରଫୁ ସାମାଜିକ ଗଣମାଧ୍ୟମଥି ସୂଚନା ଦିଆଯାଇଛେ। ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ କମବାର୍ଥି ଲାଗିଛେ। ଆଏବା 3 ଦିନ ତକ୍ ପାଗ୍ ଏନ୍ତା ରହେବା। ତାର ଉତରୁ ରାତିର୍ ତାପମାତ୍ରା 2ନୁ 3 ଡିଗ୍ରୀ ତକ୍ କମବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା କାଲ୍ ସୁନ୍ଦରଗଡ଼ ସହିତେ 11ଟା ଜିଲ୍ଲାନ ହାଲକାନୁ ମଧ୍ୟମ କୁହୁଡ଼ି ହେବା ବୋଲି ପାଣିପାଗ କେନ୍ଦ୍ର ତରଫୁ କୁହାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।